ଆରେ, ହେଲା। ଛୁଆ ଚୋର୍ ହେଇଛେ, ଜାନିନି? ବାହାରେ ଥିଲେ ନେଇଯାଏସି। କହିଦେ ତ। ବାହାରେ ଥିଲେ ନେଇଯାଏସି। ବାହାରେ ଥିଲେ ନାଇଁ ନିଏ। ନାଇଁ ନିଏ। ନୂଆ ପାଇଥିନ୍ ଦାବେ। ହଁ। ତାକର୍ ଘରକେ ଯାଇଛନ୍। ହୀରାକୁଦ। ହୀରାକୁଦ। ହୀରାକୁଦ ଯାଇଛନ୍। ବାପା ନେଇ ଯାଇଛନ୍। ହଁ, ବାପା ଫେର୍ ନେଇ ଯାଇଛନ୍। ନାନୀ, ବାପା ନେଇ ଯାଇଛନ୍ ବେବି ଆଣ୍ଟିକେ ଆବି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍କେ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍, କମେଣ୍ଟ କରି କରି ବତାବେ। ଆଉ ଆମରଟା କାଣା କହେମି, ମା'କେ ତ ଭଲ୍ ନି ଲାଗବାର୍, ସେଥିର୍ ଲାଗି ଘରର୍ କାହାରିର୍ ମନ୍ ବି ଠିକ୍ ନିନ। ଆଉ ସଖାଲୁ ହେଟା କିନି ନୁନିକେ ଥଣ୍ଡା ହେଇଥିଲା କହୁଥିଲି, ତ ନୁନିର୍ କିନି ଥଣ୍ଡାଟା ଛାଡ଼ିଛେ, ବାକି ତାର୍ ଯେଭେ ବି ଥଣ୍ଡା ହେଲେ କିନି କଫ ହେସି, ତ ସେ କଫର୍ ଲାଗି ବୋଲିକିନି ଆମେ ସାନି ଘାଟି ହେଇଯାଏସୁଁ ପୁରା। ମାନେ ସେ ଯାହିଁ ବି ନେଲେ ଛାଡ଼େନି ଜଲ୍ଦି ଜଲ୍ଦି, ତ ହେନ୍ତା ହେଇଯାଏସି। ତ ତାହାକେ ଡେ କେୟାର୍ ନିକେ ନେଇଥିଲୁ, ତାକର୍ କମ୍ପାନୀ ମେଡ଼ିକାଲ୍ ନିକେ। ତ ମେଡ଼ିସିନ୍ ଦେଇଛନ୍ ଡକ୍ଟର, ମେଡ଼ିସିନ୍ ଦେଇଛନ୍ ଆଉ ଭଲ୍ ହେଇଯିବା କହିଛନ୍। ତ ମେଡ଼ିସିନ୍ ଖୁଏଇ ଦେଖ୍ମି, ନି ହେଲେ ଫିର୍ ସମ୍ବଲପୁର ନେବାର୍କେ ପଡ଼ବା ତାହାକେ। ସଂଯୁକ୍ତା ପଣ୍ଡା ଯେନ୍ ମ୍ୟାଡ଼ାମ୍ ଅଛନ୍ ସମ୍ବଲପୁରର, ତାକର୍ ନୁ ଦେଖାସୁଁ ଆମେ। ତ ଦେଖମା, ଭଲ୍ ତ ହେଇଯାଉ ଭାବୁଛେଁ ମୁଇଁ, ଭଲ୍ ହେଇଯାଉ ନୁନି, ତାର୍ କଫଟା ଛାଡ଼ି ଯାଉ, ମାନେ ଘଟ୍ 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 ଯେନ୍ କରୁଛେ ଛାତିଟା, ସେଟା ଭଲ୍ ହେଇଯାଉ। ଆଉ ମା'କେ କିନି କାଲ୍ ରାତି ଡକ୍ଟର ନିକେ ନେଇଥିଲେ ତାର୍ ବାପା, ଡ୍ୟୁଟି ଯାଇଥିଲେ, ମୁଇଁ ଫୋନ୍ କଲି। ମା'କେ କିନି କେନ୍ତା ହେଲା କହେମି, ପୁରା କେତନି କେତେ କପାଲା ପୁରା, ସେ ପୁରା ମତେ କନ୍ଥା ଉଢ଼ା ବୋଇଲେ, ତ ଦୁଇଟା କନ୍ଥା ପୁରା ଉଢ଼େଇଥିଲି ତାହାକୁ, ଫିର୍ ଭି ପୁରା ଥରି ଯାଉଥାନ୍। ବେଲେ ଛିଁ ଦେଖିଲି, ମୁଡ଼ଟା ଟିକେ ଛିଁଲି ବେଲେ କିନି ଟିକେ ଗରମ ଗରମ ଲାଗଲା। ଏତ୍କା କିନି ପାଦ୍କେ ଛିଁ ଦେଖିଲି ଆଉ ହାତ୍କେ ଛିଁ ଦେଖିଲି ବେଲେ କିନି ପୁରା ଥଣ୍ଡା ଲାଗି ଯାଉଥିଲା। ଆଉ ବେଲେ ମତେ କିନି କେନ୍ତା ଲାଗଲା ବେଲକେ ସୁରସୋ ତେଲ୍ ଟିକେ ଆନଲି ଆଉ କିନି ଗରମ କରଲି। ଆଉ ସାଙ୍ଗେ ସାଙ୍ଗେ ଫିର୍ ତାକର୍ ଗୁଡ଼େ କିନି ମାଲିସ୍ କଲି, ଗୁଡ଼େ ହାତେ ମାଲିସ୍ କଲି ବେଲେ କିନି ଟିକେ ଗରମ ହେଲା। ବେଲେ ସାଙ୍ଗେ ସାଙ୍ଗେ ଏତ୍କେ ତାକୁ କିନି ଏତେବେଲ୍ ତକ୍ ମୁଇଁ ତାକୁ ଫୋନ୍ ନି କରିଥାଇନ। ପହେଲା ମୁଇଁ ସୁରସୋ ତେଲ୍ ଦେସି, ତାର୍ ପରେ ଫୋନ୍ କରମି, ପଛରଟା ପଛେ ବୋଇଲି। ତାର୍ ପରେ ତାକୁ ଫୋନ୍ କଲି ଆଉ ମା'ର୍ ଦେହ ଏନ୍ତା ଏନ୍ତା ଖରାପ୍ ଅଛେ ଆଉ ଜଲ୍ଦି ଆସ ତୁମେ କହେଲି। ବେଲେ ସେ ଇଏ ଏକା କିନି ଜଲ୍ଦି କରି ଭାଜୁଛେଁ। ସେଦିନ ଯେନ୍ କକଲୋ ଯେନ୍ ନି ଥିଲା ଭାଜିଥିଲି, ବେଲେ ଯୁଡ଼େ ଅଗଲି ଯାଇଥିଲା, ବେଲେ ଜହ ହେଇଯିବା କହେଲି, ଆଲୁ ମିଶାଲି କିନି, ବେଲେ ଜହ ହେଇଯିବା କହେଲି, ସେଥିର୍ ଲାଗି କିନି ଫେର୍ ଆଏଜ୍ ସେଟାକେ ଭାଜି ଦଉଛେଁ। ଆଉ କାଁ କରବ, ମନ୍ ଠିକ୍ ନି ଥିଲେ କିନି କେନ୍ଟା ଗୁଟେ କରତି ଧରତି ଲେଖା ନି ଲାଗେ। ବେଲେ ହେଟା ଦାଏଲ୍ ରାନ୍ଧି ଦେଇଛେଁ, ଦାଏଲ୍କେ ହେଟା, ମେଡ଼ିକାଲ୍ ଯାଇଥିଲୁ, ଆଇଲି, ଦାଏଲ୍କେ ପରଝି ଦେଇଛେଁ। ଦାଏଲ୍ ବସେଇ ଦେଇଥିଲି, ବେଲେ ମା'କେ ନେ ଟିକେ ଭଲ୍ ଲାଗୁଛେ କହ ତ ଉଷୋ ଖାଇଲେ, ବେଲେ ଦାଏଲ୍ଟା ଉହ୍ଲେଇ ଦେବ ମା କହେଲି। ଆଇଲି ଆର୍ ଦାଏଲ୍ଟା ପରଝିଲି, କକଲୋ ଆଲୁ ଭାଜୁଛେଁ। ଆଉ ଫେର୍ ପାତଲ୍ଘଣ୍ଟା ଗୁଟି ପଛେ ଢୁଲାମି। ଇଟା ନିନି ଶୁଇଛେ, ଶୁଇ ପଡ଼ିଛେ। ଆଉ ଇଟା ଦେଖୁନ୍ କେତେ କପଡ଼ା ପକେଇ, ମାନେ ଗଦା ହେଇଛେ ଯେ, ମାନେ ସଖଲି ବି ନି ପାରବାର୍ ମୁଇଁ ଘର୍ ଦୁଆର୍। ତ ଇଟା ଯାଏସି ଏଛିନି କିନି ଚଉତି ଚଉତା ପକାମି। ଇଟା ନୁନି ଗାଧି ସାରଲାନ। ଏଛିନି ତାକେ ମଖେ ମୁଖା ଦେବି। ଆଗଲି କିନି ଛୋଟ୍ଟେ ଥିଲା ବେଲେ, ଆଦେ, ପହେଲାନୁ ଆଦେ ଖୁଏ ଖୁଆ ଦିଏଁ, ମଇଲା ହେଇଯାଏ ନାଇଁ ହେଲେ। ଏଥର ବଡ଼ଟେ ହେଲାନ, ଜାନଲାନ ଟିକେ ବେଲେ ହେଥିର୍ ଲାଗି ପହେଲାନୁ ଆଦେ ମଖେ ମୁଖା ଦେସି, ପଛେ ଖୁଆଲେ ବି ଚଲସି। ଏଥର ବୁଝଲାନ ଟିକେ, ବଡ଼ ହେଲାନ। ଆଉ ଏଇଟା ଖୁଏଇଦେମି ବେଲେ ଫେର୍ ନି ଖୁଆଏଁ, ବାହାରକେ ଚାଲ ବଲସି ଫେର୍। ବେଲେ ବାହାରକେ ନେବି ଆଉ ତାହାକେ ଫେର୍ ଖୁଏଇଦେବି। ତାକେ ଭଲ୍ ନି ଲାଗଲେ କିନି ମହା ରକମ୍ କରସି। ନାଇଁ ହେଲେ କେଡ଼େ ସୁନ୍ଦର ବି ଖାଇ ଖୁଆ ଦେସି ଭାତ୍ ଭୁତି। ଆଉ ଏଟା ବାହାରକେ ନେଇକିରି ଏଛେନ୍ ଖୁଏଇଦେମି ତାହାକେ। ମେଡ଼ିସିନ ଖାଇସାରିଲିନ। ଆଉ? ଆଉ ମାମା ଛୁଆ ହେଲା ବୋଲୁଛ। କହିଦେ। ଆରେ। ଆରେ, ହେଲା। ଛୁଆ ଚୋର୍ ହେଇଛେ, ଜାନିନି? ବାହାରେ ଥିଲେ ନେଇଯାଏସି। କହିଦେ ତ। ବାହାରେ ଥିଲେ ନେଇଯାଏସି। ବାହାରେ ଥିଲେ ନାଇଁ ନିଏ। ନାଇଁ ନିଏ। ଆଉ କହିଦେ, ଆଉ କହିଦେ, କାଣା ଗୋଟେ? ବେଲେ ମୁଇଁ ଏଛେନ୍ ଶୁଇମି, କହିଦେ। ଏଛେନ୍ ଶୁଇମି। ଶୁଇକିରି ଉଠିଲେ ଫେର୍? ହଁ। ଶୁଇକିରି ଉଠିଲେ ଫେର୍ ଆମେ କାଁ କାଁ କର୍ମୁ ଯେ ଆପଣମାନେ ଦେଖିବେ, କହିଦେ। ଆପଣମାନେ ଦେଖିବେ। ଆଉ ଏଛେନ୍ ଆମେ ଶୁଇମୁ, କହିଦେ। ମୁଇଁ ଶୁଇକିରି ଉଠିଛେଁ ଯେ ଫେର୍ ଶୁଇମୁ, କହିଦେ। ଉଠିଲେ ଫେର୍ ଶୁଇମୁ। ଫେର୍ ଶୁଇମୁ ନାନୀ। କହିଦେ। ଦେଖ। ହଁ। ଦେଖ। ମୋର୍ ମାମା ଫେର୍ ଶୁଇଛନ୍, କହିଦେ। ମୋର୍ ମାମା ଫେର୍ ଶୁଇଛନ୍। ମୋର୍ ମାମା ଶୁଇଛନ୍, ଆମେ ଫେର୍ ଏଛେନ୍କା ଶୁଇମୁ, ମୋର୍ ବାପା ନୁହେଁ ଆସନ୍, କହିଦେ। ମୋର୍ ବାପା ନୁହେଁ ଆସନ୍, ମୋର୍ ବାପା ଏଛେନ୍ ଆବେ। ହଁ। ଆଉ ବେବି ଆଣ୍ଟି ଘରେ କାହିଁ ଯାଇଛନ୍, କହିଦେ। ତାକର୍ ଘରକେ ଯାଇଛନ୍। ହୀରାକୁଦ। ହୀରାକୁଦ ଯାଇଛନ୍। ବାପା ନେଇ ଯାଇଛନ୍। ହଁ, ବାପା ଫେର୍ ନେଇ ଯାଇଛନ୍। ନା, ନାଇଁ, ବାପା ନେଇ ଯାଇଛନ୍ ବେବି ଆଣ୍ଟିକେ ଆବେ। ଆମେ ଶୁଇସୁଁ ସେ, ଆଉ ଫେର୍ ଉଠିଲେ ଫେର୍ କଥା ଲାଗ୍ମା କହିଦେ। ଇଟା ମୁଇଁ ଖୁରିଗିନା ମାଜିକି ରଖିଦେଇଥିଲି, ଆଉ ଏଛେନ୍କା ଏଟା ରଖି ରୁଖା ଦେମି। ଆଉ ଫେର୍ ରନ୍ଧା ଘରକେ ମାନେ ସଫା ଟିକେ କରିଦେମି। ସେ ଗୁଣ୍ଡ ଗୁଡ଼ା ପଡ଼ିଥିସି କିନି ହେଟା। ଆଉ ଟିକେ ସଫାସୁଫି କରିଦେଲେ ଭଲ୍ ଲାଗ୍ସି। ଆଉ ଡେଲି ତ ମାନେ ସବୁଆଡ଼େ ସଫା ନି କରେଁ ଯେ, ହେନ୍ତା ଗ୍ୟାସ୍ଟା କି ସ୍ଲାବଟା ଟିକେ ପୁଛି ପୁଛା ଦେସି। ଆଉ ଡେଲି ଡେଲି ସବୁ ସଫା କରି ନି ହୁଏ ଫେର୍। ଆଉ ହେଟାକେ ପୁଛି ପୁଛା ଦେମି, ତାର୍ ପରେ ଫେର୍ ରନ୍ଧାନ୍ ପାଏନ୍ ବସାମି। ଭାତ୍ ଦାଏଲ୍ ମାନେ ବସେଇଦେମି ଧୁଇ କରି। ଆଉ କାଲ୍କା କିନି ବହୁତ ଲେଟ୍ ହେଇଯାଇଥିଲା ରନ୍ଧା ବଢ଼ା, ହେଥିର୍ ଲାଗି କିନି ଆଜକା ଜଲ୍ଦି ଜଲ୍ଦି ରନ୍ଧା ବଢ଼ା ଷ୍ଟାର୍ଟ କରୁଛେଁ। ଆଉ ଜଲ୍ଦି ରାନ୍ଧି ଦେସି ଯେ କିନି ଟିକେ ପୁଛାପୁଛି ହେମି, ମାନେ ଧୁଇ ଧୁଆ ଟିକେ ହେମି ବୋଇଲି, ଗାଧମି ଟିକେ କହ ତ। ଏତ୍କି ଗରମ୍ ଲାଗୁଛେ ଯେ ନି ଗାଧଲେ ଭଲ୍ ନି ଲାଗେ। ଆଉ ଏଟା କୁଲର୍ ନେ ଟିକେ ବସିଛେଁ। ଏତ୍କି ଗରମ୍ ଲାଗୁଛେ ଯେ ମୁଇଁ ଘାଏ ଘାଏ କିନି ରନ୍ଧା ଘରକେ ପଲେଇ ଯାଏସିଁ, ଘାଏ ଘାଏ ଆସିକରି କୁଲର୍ ଚଲେଇକରି ବସି ଦେସି ଫେର୍। ଆଉ ଏଟା ମା କିନି ରାମ୍ପି ରୁପା ହେବେ ବାହାରେ, ସେ ବାହାରେ ବସିକି ରାମ୍ପି ହେସନ୍ ସବୁବେଲେ। ବେଲେ ସେ ବାହାରକେ ଯାଉଥିଲେ, ହେଟା ଟିକେ ଭଲ୍ ଲାଗଲା ନ। ଆଉ ଏଟା ଦେଖୁନ୍, ମା ତେଲ୍ ମାଖୁଛନ୍, ଇନୁ ବସସନ୍, ଇନୁ ରାମ୍ପି ହେସନ୍। ଆଉ ଏଟା ଚାହା ମାନେ ବନେଇଥିଲି କହ ତ, ବେଲେ ଚାହା ମୁଢ଼ି ଟିକେ ଖାଉଛେଁ। ମା ଆଉ ନିନି ଚାହା ଚୁଇ ପିଇ ସାରଲେନ, ନିନିକେ ଚାହା ବିସ୍କୁଟ୍ ଟିକେ ଖୁଏଇଦେଲି, ଆଉ ମୁଇଁ ବି ଟିକେ ଖାଇ ପକଉଛେଁ। ଆଉ ମା କିନି ମାନେ ଟିକେ ଏନ୍ତା ଭଲ୍ ଲାଗଲେ ବସିକିରି ନି ରହନ୍, ସେ ସବୁବେଲେ ବାହାରେ ଥିବେ, ଇଆଡ଼୍ ସିଆଡ଼୍ ହଉଥିବେ, ସବକର୍ ସାଙ୍ଗେ ମାନେ ବାଟେ ଯାଉଥିଲେ କଥାବାର୍ତ୍ତା ଲାଗୁଥିସନ୍, ଭଲ୍ ଲାଗ୍ସି ତାହାକୁ। ଆର୍ ନିନିକେ ବି ଡାକସନ୍, ନିନି ବି ପାଖେ ଥିସି ତାକର୍ ସବୁବେଲେ। ଆଉ ବେବି ଘରେ ତ ନିନ, ଆଏଜ୍ ବେଲବୁଡ଼େ ଆଏବେ କହ ତ, ନାନା ଘର୍ ସେ, ମାନେ ମୋର୍ କାକା ଶ୍ୱଶୁର୍ ଘର୍ ଯାଇଥିଲେ। ବୋଲେ ଯେନ୍ ଭଏସ୍ ଓଭର୍ ଦଉଛେଁ, ଆଇଲେ ନ, ଇଟା ଅଛନ୍ ଆଜକା, ଆଜିର୍ ମାନେ। Hello friends, good evening. ଆର୍ ନିନି, ହାଏ କହିଦେ। ହାଏ। ନମସ୍କାର। ନମସ୍କାର। କଭର୍ ଧରିକରି ନମସ୍କାର। ଆପଣମାନେ କେନ୍ତା ଅଛନ୍ କହିଦେ। ନାଇଁ, ଆପଣମାନେ କେନ୍ତା ଅଛନ୍? ଆପଣମାନେ କେନ୍ତା ଅଛନ୍? ମତେ ଟିକେ ଥଣ୍ଡା ହେଇଯାଇଛେ, କଫ ହେଇଯାଇଛେ କହିଦେ। ଥଣ୍ଡା ହେଇଯାଇଛେ, କଫ ହେଇଯାଇଛେ ବେଲେ ମୁଇଁ ଡାକ୍ତର ନାଇଁ ଯିବା, ମାନେ ପାରି ମାଖମି। ପାରି ମାଖମି, ମେହେନ୍ଦି ମାଖମି, ଆଉ ତାଲା ପଲା ବିହାର ହେବା ବେଲେ, ଯାଉଥିଲି ବେଲେ, ତାହେଲେ ମୋ ମା। ତାମାନେ କହି ସାରଲା ପରେ ଏତକେର ମୁଇଁ କହେମି। ତାମାନେ କହୁଛେ କି, ନଖ୍ ପାଲିସ୍ ମାଖମି, ମେହେନ୍ଦି ମାଖମି, ଆଉ ଆର ପରାକେ ବିହାଘର୍ ଯିମି ବୋଲଛି, ଆର ପରାଥି କିଏ ବିହା ହେବା ଯେ? ଆର ପରାଥି ମୋ ମାମୁଁ। ହଁ। ହଁ, କିଏ ବିହା ଗୁଟେ ହେବା ଯେ, ବିହାଘର୍ ଯିବା ପରେ କିଏ ଆଜି କିଏ ଜାନିଛେ, ଆମେ ନି ଜାନି। ତାହାକେ ଡାକିଛନ୍, ତାମାନେ ଯିବା ବିହାଘର୍। ଆଉ ଡାକ୍ତର୍ ନିକେ ନି ଯାଇ ବୋଲଛେ। ନା, ଡକ୍ଟର୍ ନିକେ ନି ଯାଇ, ନି ଯାଇ ତୁଇ? ଆଜ୍ ସକାଲେ ନି ଯାଇ ତୁଇ? ଯାଇଥିଲା। ଡକ୍ଟର୍ କାଁ ବୋଇଲେ? କାଁ ବୋଇଲେ ଡକ୍ଟର୍ ବେଟା? କି ଜାନେ ପୁରି। ହେଟା ଏଛିନି ସବୁ କାମ୍ ବୁତା ସରଲା, ଚାହା ଚୁଇ ବି ପିଇ ପୁଆ ସାରିଦେଲୁନ ନା ନିନି। ଆଉ ଚନା, ସେ କାବୁଲି ଚନା ଯେନ୍ ଥିସି, ସେ ଚନା ଆଉ ଆଲୁ କରି ସିଝେଇଛେଁ, ରାନ୍ଧମି। ଆଉ ଦାଏଲ୍ ହେଇଗଲାନ, ପରଝି ବି ଦେଇଛେଁ, ଭାତ୍ ବି ହେଇଗଲାନ। ଆଉ ସେଟା ରାନ୍ଧମି, ଆଉ କାଣା ଭେଣ୍ଡି ଭାଜ୍ବି। ନା ନିନି। Ladies fingers. ଆଉ ନିନିକେ ଟିକେ ଭଲ୍ ଲାଗୁଛେ, ମେଡିସିନ୍ ଖାଉଛେ ନା ବେଟା। ଏଟା କିନି ମାନେ ରାନ୍ଧବାର୍ ଲାଗି କରେଇ ବସେଇ ଦେଇଛେଁ। ଆର୍ ନିନି ହେଟା କିନି ମତେ ରାନ୍ଧ ବେଲେ କିନି ମୁଇଁ ଦେଖ୍ମି କେନ୍ତା ରାନ୍ଧବ ଯେ ବୋଲୁଥିଲା, ବେଲେ ହେଟା କହୁଥିଲି କି ଦେଖ୍ ଆଦି ସଭେ ଦେଖୁଛନ୍ ତତେ, କାଁ ବୋଲବେ, ତତେ ଭଲ୍ଟେ ନି ନୁହେଁ ବୋଲବେ, ଉତରି ଯା କହେଲି ବେଲେ ଉତରି ଗଲା। ଆର୍ ଏଟା ଠିକ୍ ତୁନ୍ ବସେଇଥିଲି କିନି ଅଧାଥୁ ଲାଇନ୍ ପଲେଇ ଯାଏସି ଫେର୍। ବେଲେ ଅଧା ଦେଖେଇଥିସି, ଫେର୍ ଅଧା ଦେଖେଇ ନି ପାରେ, ଏନ୍ତା ହେସି ପଛେଗା। ଆଉ ଦେଖୁନ୍, ଲାଇନ୍ ପଲେଇ ଗଲା, ସେ ଜିରାଟା ଦେମି ବୋଲଛେଁ କି, ବେଲେ ଝରକାଟା ଖୁଲିଦେଲେ ବି ଏତ୍କି ମାନେ ସିନା କ୍ଲିୟର୍ ନି ଦିଶୁଥାଏ। କାଁ କର୍ମା କହ? ଆଉ ଏଟା ପିଆଜ୍ ଦେଇ ଦଉଛେଁ। ପିଆଜଟା ଭାଜି ଗଲେ ମସଲା ଦେମି। ଆଉ ମୁଇଁ ମସଲା କିନି ଦେବାରଟା ନି ଦେଖେଇ, ସିଧା ମାନେ ମସଲା ହେଇଗଲାନ ସେ ଲାଇନ୍ ଯିବାର ଭିତରେ। ଆଉ ଏଛେନି ଲାଇନ୍ ପଲେଇ ଆଇଲାନ କହ ତ। ଆଉ ଫେର୍ ଏଛେନ୍ ଟମାଟର୍‌କେ କାଟିକରି ଦେଇଦେମି। ଟମାଟର୍‌କେ ଦେଇଦେମି। ଆଉ ଟମାଟର୍‌ଟା ହେଇଗଲେ ଏତ୍‌କେ ଚନା ଦେଇଦେମି। ଆର୍ ନୁନ୍ ଟିକେ ହେତି ଦେଇ ଦଉଛେଁ। ମାନେ ଟମାଟର୍ ଦେଲା ପରେ ନୁନ୍ ଦେଲେ କିନି ଭଲ୍ କରି ସିଝସି ଟମାଟର୍‌ଟା। ଆଉ ଏଟା ମସଲା ଗୁଣ୍ଡ ଟିକେ ଦେଇ ଦଉଛେଁ, ସବଜି ମସଲା ଯେନ୍ ଦେଇଦେଲେ କିନି ମତେ ଭଲ୍ ଲାଗ୍ସି। ସେନ ମସଲା ଗୁଣ୍ଡ ଟିକେ ଦେଇଦେମି ତୁନ୍ ଥି ବେଲେ ଭଲ୍ ଲାଗ୍ସି ଲେଖା ଲାଗ୍ସି। ଆଉ ଏଟା ଚନାକେ ଦେଇ ଦଉଛେଁ। ଚନାଟା ବଢ଼ିଆ ସିଝି ଯାଇଛେ ପୁରା। ଆଉ ପ୍ରେସର୍ କୁକର୍ ଥି ସିଝେଇ ଦେଇଥିଲି। ଆଉ ହଲ୍ଦି ଟିକେ ସେଥି ଦେଇ ଦେଇଥିଲି କହ ତ, ହଲ୍ଦି ଟିକେ ଦେଇକରି କରିଦେଇଥିଲି। ଏଟା ଚନା ତୁନ୍ ମୋର୍ ରେଡି ହେଇଗଲା। ଆଉ କେନ୍ତା ଲାଗଲା ଆଜିର୍ ବ୍ଲଗ୍‌ଟା ମତେ ବତାବେ କମେଣ୍ଟ କରି କରି। ଭଲ୍ ଲାଗଲା ଲାଇକ୍ ଟେ କରବେ, ଫ୍ୟାମିଲି ଫ୍ରେଣ୍ଡସ୍ ମାନକୁ ଟିକେ ସେୟାର କରିଦେବେ। ମୁଇଁ ଫେର୍ ଆସ୍ମି ଆପଣମାନଙ୍କର ନିକେ ଗୁଟେ ନୂଆ ଭିଡ଼ିଓଟେ ନେଇକରି। ସେ ବେଲେ।